ତ ଫ୍ରେଣ୍ଡସ୍, ଆପଣମାନେ ଜାନିଥିବେ, ଫେସବୁକରେ ଫଟୋ ଡାଲିକରି ବି ପଇସା ମିଲସି, ତାପରେ ଷ୍ଟୋରି ଡାଲିକରି ପଇସା ମିଲସି, ତାପରେ ଶାୟରୀ ମାନେ ଲେଖୁଛନ୍, ଶାୟରୀ ଟେକ୍ସଟ ବଗେରା ମାନେ ଲେଖୁଛନ୍ ବୋଇଲେ ସେନେ ବି ପଇସା ମିଲସି। ତାର ସାଙ୍ଗେ ସାଙ୍ଗେ ଲଙ୍ଗ ଭିଡ଼ିଓ, ରିଲ୍ ଭିଡ଼ିଓରେ ପଇସା ମିଲସି। ତ ଫେସବୁକରେ ବହୁତ ସହଜ ପଇସା କମାବାଟା, ଆପଣଙ୍କର ଚ୍ୟାନେଲ ମନିଟାଇଜ ହେବାଟା ବହୁତ ସହଜ। ୟୁଟ୍ୟୁବରେ ଯେନ୍ତା 4000 ଘଣ୍ଟାର ୱାଚ୍ ଟାଇମ୍, 1000 ସବସ୍କ୍ରାଇବର ଦରକାର ହେସି, ତ ଫେସବୁକରେ ସେ ଭଳିଆ ନାଇଁ। ବହୁତ ସହଜରେ ଆପଣଙ୍କର ମନିଟାଇଜେସନ୍ ଅନ୍ ହେଇଯିବା, ସେଟଅପ୍ ହେଇଯିବା, ଠିକ୍ ଅଛେ। ଆପଣମାନେ ଦୁଇ ତିନିଟା ସେଟିଂ କରବେ, ତାପରେ ଦୁଇ ତିନିଟା ଜିନିଷକେ ଫଲୋ କରବେ ବୋଇଲେ ଆପଣଙ୍କର ଫେସବୁକ୍ ଆକାଉଣ୍ଟ ଇଜିଲି ମନିଟାଇଜ ହେଇଯିବା। ତ କେନ୍ କେନ୍ ସେଟିଂକେ ଅନ୍ କରବେ, କେନ୍ତା କରବେ, ଆପଣ ନର୍ମାଲି ଫେସବୁକ୍ ଚଲଉଛନ୍ ବୋଇଲେ ବି ଆପଣମାନେ ମନିଟାଇଜ କରିପାରବେ ଆର୍ ପଇସା କମେଇ ପାରବେ। କେନ୍ତା କରି କରବେ, ଇ ଭିଡ଼ିଓରେ ପୁରା ଡିଟେଲ୍ସରେ ବତାମି। ଭିଡ଼ିଓକେ ଲାଷ୍ଟ ତକ୍ ଦେଖ, ସବୁ କିଛି ଇ ଭିଡ଼ିଓରେ ବତାମି, ସବୁ କିଛି ଜାନିପାରବ। ତ ଚାଲ, ଭିଡ଼ିଓକେ ଶୁରୁ କର୍ମା। ତ ଗାଇସ୍, ସବସେ ପହଲା ତ ଆପଣମାନେ କାଣା କରବେ, ଫେସବୁକ୍ ଆପ୍ଲିକେସନକେ ଓପନ୍ କରିନେବେ। ତ ଓପନ୍ କଲା ପରେ ଇ ପ୍ରକାର ଇଣ୍ଟରଫେସ୍ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ତ ଇନ କାଣା କରବେ, ଆପଣମାନଙ୍କର ଯେନ୍ ଫେସବୁକ୍‌ର ଲୋଗୋ ଉପରେ ଆଡ଼େ ଦେଖବାର୍ ଲାଗି ମିଲିଯାଉଛି, ଇ ଲୋଗୋରେ କାଣା କରବେ, ଲୋଗୋରେ କ୍ଲିକ୍ କରିଦେବେ। ତ ଲୋଗୋରେ କ୍ଲିକ୍ କଲା ପରେ ଇନ ଆପଣମାନକେ ଦେଖବାର୍ ଲାଗି ମିଲିଯିବା ପ୍ରଫେସନାଲ୍ ଡ୍ୟାସବୋର୍ଡ଼। ଯଦି ଅନ୍ କରିଛନ୍ ବୋଲେ ପ୍ରଫେସନାଲ୍ ଡ୍ୟାସବୋର୍ଡ଼ ଇ ପ୍ରକାର ଦେଖବାର୍ ଲାଗି ମିଲବା। ଯଦି ଅନ୍ ନାଇଁ କରବାର୍ ବୋଲେ ଇ ପ୍ରକାର ଦେଖବାର୍ ଲାଗି ନାଇଁ ମିଲି। ଆର୍ ଇନ ଦେଖିପାରୁଥିବେ, ମୋରଟା ଯେହେତୁ ଅନ୍ ଅଛେ, ସେଥିର୍ ଲାଗି ଫଲୋୱର୍ସ ଦେଖୁଛେ। ତ 5000ରୁ ଜାଦା ଫଲୋୱର୍ସ କରିପାରବେ ଯଦି ଅନ୍ କରବେ ବୋଲେ ପ୍ରଫେସନାଲ୍ ଡ୍ୟାସବୋର୍ଡ଼। ଆର୍ ଯଦି ନାଇଁ ଅନ୍ କରବେ ବୋଲେ 5000 ଲିମିଟ୍‌ରୁ ଅଧିକ ନାଇଁ କରିପାରନ୍, ଆପଣଙ୍କର ଫ୍ରେଣ୍ଡ ଦେଖାବା, ଠିକ୍ ଅଛେ। ତ ପ୍ରଫେସନାଲ୍ ଡ୍ୟାସବୋର୍ଡ଼ ଅନ୍ କେନ୍ତା କରି କରବେ? ଅନ୍ କରବାର୍ ଲାଗି ହେଲେ ଆପଣମାନକେ ଇନ ଗୋଟେ ଥ୍ରୀ ଡଟ୍ ମିଲୁଛେ, ଦେଖିପାରୁଥିବେ। ଇ ଥ୍ରୀ ଡଟ୍‌ରେ କାଣା କରବେ? କ୍ଲିକ୍ କରବେ। ତ ଥ୍ରୀ ଡଟ୍‌ରେ କ୍ଲିକ୍ କଲା ପରେ ଇନ ଦେଖିପାରୁଥିବେ, ସର୍ଚ୍ଚ ପାଖେ ପାଖେ ଗୋଟେ ଅପସନ୍ ଦିଶୁଛେ, ଟର୍ନ ଅନ୍ ପ୍ରଫେସନାଲ୍ ମୋଡ୍ ବୋଲିକରି ଆପଣମାନକେ ଦେଖବାର୍ ଲାଗି ମିଲିଯିବା। ଯେହେତୁ ମୋରଟା ଅନ୍ ଅଛେ, ସେଥିର୍ ଲାଗି ଅଫ୍ ଦେଖୁଛେ। ଆପଣଙ୍କରଟା ଇନେ ଅନ୍ ଲେଖବା ବୋଲେ ଇନ କ୍ଲିକ୍ କରିକି ଆପଣମାନେ କାଣା କରବେ, ପ୍ରଫେସନାଲ୍ ଡ୍ୟାସବୋର୍ଡ଼କେ ଅନ୍ କରିପାରବେ ବହୁତ ସହଜରେ। ତ ଅନ୍ କଲା ପରେ ଦୁଇ ତିନିଟା ସେଟିଂ ଆପଣମାନକେ କରବାକ୍ ପଡ଼ବା। ସେ ସେଟିଂ ନାଇଁ କଲେ ଆପଣଙ୍କର ଚ୍ୟାନେଲ୍ ବି ଗ୍ରୋ ନାଇଁ ହୁଏ ଆଉ ଭ୍ୟୁ ବଗେରା ବି ନାଇଁ ଯାଏ। ତ କେନ୍ ସେଟିଂ କରବେ, ଆପଣମାନକେ କାଣା କରବାକ୍ ପଡ଼ବା, ଫିର୍ ସେ ଆପଣମାନେ ଇନ କାଣା କରବେ, ପ୍ରଫେସନାଲ୍ ଡ୍ୟାସବୋର୍ଡ଼ରେ କ୍ଲିକ୍ କରିଦେବେ। ଇନ କ୍ଲିକ୍ କଲା ପରେ ତଲ୍ ଆଡ଼େ ସେଟିଂର ଅପସନ୍ ଆପଣମାନକେ ଦେଖବାର୍ ଲାଗି ମିଲବା, ଦେଖିପାରୁଥିବେ ସେଟିଂ। ଇ ସେଟିଂରେ କ୍ଲିକ୍ କରିଦେବେ। ସେଟିଂରେ କ୍ଲିକ୍ କଲା ପରେ ଇନ ସବସେ ପହଲା ତ ଇ ଅପସନ୍‌କେ କାଣା କରବେ, ସିଲେକ୍ଟ କରବେ, ଡିଫଲ୍ଟ ଅଡ଼ିଏନ୍ସ ସେଟିଂ। ତ ଦେଖିପାରୁଥିବେ, ଡିଫଲ୍ଟ ଅଡ଼ିଏନ୍ସ ସେଟିଂରେ କ୍ଲିକ୍ କଲା ପରେ ଇ ଜିନିଷଟା ସବୁବେଲେ ଧ୍ୟାନ ଦେବେ, ପବ୍ଲିକ୍ ରଖବେ, ଠିକ୍ ଅଛେ। ପବ୍ଲିକ୍ ରଖଲେ ଏକା ଆପଣଙ୍କର ଭିଡ଼ିଓ ଭାଇରାଲ୍ ହେବା। ଯଦି ଫ୍ରେଣ୍ଡ, କଷ୍ଟମ୍‌ରେ ରଖବେ ବୋଲେ ଭାଇରାଲ୍ ନାଇଁ ହୁଏ, ଠିକ୍ ଅଛେ। ପବ୍ଲିକ୍‌ରେ ସିଲେକ୍ଟ କରିକରି ନେକ୍ସଟରେ କ୍ଲିକ୍ କରିଦେବେ, ପବ୍ଲିକ୍‌ରେ ସିଲେକ୍ଟ ହେଇଯିବା। ତାପରେ ବ୍ୟାକ୍ ଯିବେ। ବ୍ୟାକ୍ ଗଲା ପରେ ଇନ ଆଉ ଗୋଟେ ଅପସନ୍‌କେ ଆପଣମାନକେ ଦେଖବାର୍ ଲାଗି ପଡ଼ବା। ସେ ଅପସନ୍ ହଉଛି ଇଟା, ଦେଖିପାରୁଥିବେ, ଫଲୋୱର୍ସ ଆଣ୍ଡ ପବ୍ଲିକ୍ କଣ୍ଟେଣ୍ଟ, ଠିକ୍ ଅଛି। ଫଲୋୱର୍ସ ଆଣ୍ଡ ପବ୍ଲିକ୍ କଣ୍ଟେଣ୍ଟରେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଇ ସବୁ ଜିନିଷକେ ପବ୍ଲିକ୍‌ରେ ସବୁବେଲେ ରଖବେ। ଦେଖିପାରୁଥିବେ, ଇଟା ପ୍ରାଇଭେଟ୍ କିମ୍ବା ଫ୍ରେଣ୍ଡସ୍ ନାଇଁ ରଖବେ, ଇଟା ପବ୍ଲିକ୍ ରଖବେ ବୋଲେ ଯାଇକରି ଆପଣଙ୍କର ଫ୍ରେଣ୍ଡସ୍, ଫଲୋୱର୍ ସବୁ ଦେଖିପାରବେ, ଆପଣଙ୍କର ଭିଡ଼ିଓ ଭାଇରାଲ୍ ହେବା, ନୂଆ ନୂଆ ପବ୍ଲିକ୍, ନୂଆ ନୂଆ ଲୋକ୍ ପାଖକେ ଆପଣଙ୍କର ନୋଟିଫିକେସନ୍ ପଲେଇ ଯିବା, ଠିକ୍ ଅଛି। ଇ ଜିନିଷଟାକେ ପବ୍ଲିକ୍ ରଖବେ। ତ ଫ୍ରେଣ୍ଡସ୍, ବହୁତ ଇମ୍ପୋର୍ଟାଣ୍ଟ ଜିନିଷ୍ ଗୋଟେ ହଉଛେ, ଆପଣମାନକେ ଯଦି ବହୁତ ଜଲ୍ଦି କଣ୍ଟେଣ୍ଟ ମନିଟାଇଜେସନ୍ ଟୁଲ୍ ପାଇବାର ଅଛେ ବୋଲେ ଆପଣମାନେ ୱିକଲି ପ୍ରୋସେସ୍ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ତ ଫେସବୁକ୍ ଗୋଟେ ଆପଣମାନକେ ୱିକଲି ପ୍ରୋସେସ୍ ଦେବା, ୟାନି କି ଟାସ୍କ ଦେବା, ଠିକ୍ ଅଛି। ସେ ଟାସ୍କକେ ଯେତେ ଜଲ୍ଦି ଆପଣମାନେ ଫିଲ୍ଅପ୍ କରବେ, ସେତେ ଜଲ୍ଦି ଆପଣମାନକେ କଣ୍ଟେଣ୍ଟ ମନିଟାଇଜେସନ୍ ଟୁଲ୍ ମିଲିଯିବା, ଠିକ୍ ଅଛି। ଟାସ୍କ କାଣା ଅଛି, ଇନ ଦେଖିପାରୁଥିବେ, କ୍ରିଏଟ୍ 15 ନ୍ୟୁ ପବ୍ଲିକ୍ ପୋଷ୍ଟ। ବୋଲେ ସପ୍ତାହରେ ଆପଣମାନେ 15ଟା ନ୍ୟୁ ପବ୍ଲିକ୍ ପୋଷ୍ଟ, ଫଟୋ ହଉ, ଭିଡ଼ିଓ ହଉ, ଯେକୌଣସି ଜିନିଷ୍ ହଉ ଡାଲବେ। ତାର୍ ପରେ ଆଠ ରିଲ୍ ଡାଲି ପାରବେ, ଠିକ୍ ଅଛି, ପବ୍ଲିକ୍ ରିଲ୍, ଆଠଟା ରିଲ୍ ଡାଲି ପାରବେ। ତାର୍ ପରେ ଇନ ଦେଖିପାରୁଥିବେ, ରିପ୍ଲାଏ ଟୁ 12 କମେଣ୍ଟ। ତ ପବ୍ଲିକ୍ କମେଣ୍ଟ କଲା ପରେ 12ଟା କମେଣ୍ଟକେ ରିପ୍ଲାଏ ଦେବେ, ଠିକ୍ ଅଛି। ତାର୍ ପରେ କ୍ରିଏଟ୍ ସାତ ନ୍ୟୁ ଗ୍ରୁପ୍ ପୋଷ୍ଟ, ବୋଲେ ସାତଟା ଗ୍ରୁପ୍‌କେ ଆପଣଙ୍କର ଯେନ୍ ଭିଡ଼ିଓ ହଉ, ଫଟୋ ହଉ ପୋଷ୍ଟ କରବେ। ତାର୍ ପରେ ଇନ ଲାଇକ୍ ମାନେ 320ଟା ଲାଇକ୍ ହେବାର ଅଛେ, ଠିକ୍ ଅଛି। ଇ ଟାସ୍କ ଯଦି ଆପଣମାନେ 7 ଦିନେ ଥରେ କମ୍ପ୍ଲିଟ୍ କରିଥିଲେ ବୋଲେ ବହୁତ ଜଲ୍ଦି ଆପଣକେ କଣ୍ଟେଣ୍ଟ ମନିଟାଇଜେସନ୍ ଟୁଲ୍ ମିଲି ଯିବା। ଆଉ ଆପଣଙ୍କର ଯେନ୍ କଣ୍ଟେଣ୍ଟ ମନିଟାଇଜେସନ୍ ଟୁଲ୍ ମିଲଲା ପରେ ଆପଣଙ୍କର ଆର୍ନିଂ ଚାଲୁ ହେଇଯିବା, ମାନେ କି ଡଲର ମିଲବାର ଚାଲୁ ହେଇଯିବା, ଠିକ୍ ଅଛି। ଫଟୋରେ, ଭିଡ଼ିଓରେ, ସବୁ ଜିନିଷରେ ଆପଣମାନକେ ଡଲର ମିଲିଯିବା। ତ ଆଜିର ଭିଡ଼ିଓ ଏତ୍କି ଥିଲା। ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲା ବୋଲେ ଭିଡ଼ିଓକେ ଲାଇକ୍ କରବା ସାଙ୍ଗେ ସାଙ୍ଗେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। କାଏଁଥିର୍ ଲାଗି ବୋଲେ ଇ ଚ୍ୟାନେଲ୍‌ରେ ଏନ୍ତା ଏନ୍ତା ଭିଡ଼ିଓ ଆପଣମାନକେ ଦେଖବାର୍ ଲାଗି ମିଲିଯିବା।